ହାଇ ଫ୍ରେଣ୍ଡସ୍, ଇପ୍ସିତା ମେହେନ୍ଦି ଆର୍ଟିଷ୍ଟ ଡେମୋ କ୍ଲାସ୍କେ ଆପଣମାନକେ ମୁଇଁ ସ୍ୱାଗତ କରୁଛେଁ। ତ ଆଜିର ଏଇ ଦୁଇଟା ଡିଜାଇନ୍ ଆପଣମାନେ ଦେଖିକରି, ତ ଏଇ ଡିଜାଇନ୍କେ ଆପଣମାନେ ଦେଖିକରି ଜାନି ଯାଇଥିବେ ନା? ତ ହଁ, ଇ ଦୁଇଟା ଡିଜାଇନ୍ ଇ ଡେମୋ କ୍ଲାସ୍ରେ ମୁଇଁ ଆପଣମାନକେ ଶିଖାମି ଇଜି ଷ୍ଟେପ୍ରେ କେନ୍ତା କରି। ଦେଖବାର୍ ଲାଗି ବାକି ବହୁତ ଡିଫିକଲ୍ଟ ଲାଗୁଛେ, ବାକି ଇଜି ଷ୍ଟେପ୍ରେ ଆପଣମାନକେ ମୁଇଁ ଶିଖାମି, ଠିକ୍ ଅଛେ? ତ ଚାଲୁନ୍। ତ ଫ୍ରେଣ୍ଡସ୍, ଇଟା ଗୁଟେ ଗୋଲ୍ ଏ, ଠିକ୍ ଅଛେ? ଇଟା ଗୁଟେ ଗୋଲ୍, ଗୋଲ୍ର ଅଧା ଆମେ ନେମା, ଗୋଲ୍ର ଅଧା। ଦିଶୁଛେ କ୍ଲିୟରରେ? ଗୋଲ୍ର ଅଧା, ୟା ତ ଆପଣମାନେ ସି ବି କହିପାରିବେ, ସି ଟାଇପ୍ର, ସି, ଠିକ୍ ଅଛେ? ତ ଚାଲୁନ୍। ଫାର୍ଷ୍ଟ ଛୋଟ ଲାଇନ୍ଟେ ଦେମା, ଛୋଟ ଲାଇନ୍ଟେ। ଏନ୍ତା ନି କି ଆପଣ ବଡ଼ ଲାଇନ୍ ଦେଇଦେବେ ଆଉ ଏନ୍ତା ସି କରିଦେବେ, ଭଲ୍ ନି ଲାଗେ। ତ ଛୋଟ ଲାଇନ୍ ନେବେ, ଛୋଟ ଲାଇନ୍ ନେଇକରି ସି କରବେ, ଫିର୍ ଇଆଡ଼େ ଦେବେ। ଇଟା ଇଆଡ଼େ ନେଇଛୁ ଆମେ, ଫିର୍ ଇଆଡ଼େ ସି କର୍ମା, ଠିକ୍ ଅଛେ? ଏନ୍ତା। ଏବେ ଇଆଡ଼େ ନେଇଛୁ, ଫିର୍ ଇଆଡ଼େ ନେମା, ଫିର୍ ଲାଇନ୍ଟେ ଦେମା, ଫିର୍ ଇଟା କର୍ମା, ଫିର୍ ଲାଇନ୍ଟେ ଦେଇକରି ଫିର୍ ଇଟା କର୍ମା, ସି କର୍ମା, ଫିର୍ ଲାଇନ୍ଟେ ଦେଇକରି ଫିର୍ ସି, ଫିର୍ ଲାଇନ୍ଟେ କରିକରି ଫିର୍ ସି। ଗୁଟେ ଯଦି ଆମେ ଇଆଡ଼େ ଦଉଛୁଁ ବେଲେ ଇଆଡ଼େ ଦେମା, ଇଆଡ଼େ ଦଉଛୁଁ ବେଲେ ଇଆଡ଼େ ଦେମା, ଇଆଡ଼େ ଦଉଛୁଁ ବେଲେ ଇଆଡ଼େ ଦେମା, ଠିକ୍ ଅଛେ? ତ ଫିର୍ ଏନ୍ତା ଲାଇନ୍ଟେ ନେମା, ଆଉ ଫିର୍ ଇଟା ଇଆଡ଼େ ହେଇଛେ ତ ଆମେ ବି ଇଆଡ଼େ କର୍ମା। ସରି। ଫିର୍ ଲାଇନ୍ଟେ ଦେମା, ଫିର୍ ଇଟା ଇଆଡ଼େ ହେଇଛେ ତ ଇଆଡ଼େ କର୍ମା, ଫିର୍ ଲାଇନ୍ ଦେମା, ଫିର୍ ଏନ୍ତା କର୍ମା। ଯଦି ଇଟା ଆମେ ଫାର୍ଷ୍ଟ ଯେନ୍ ଲାଇନ୍ ବନାମା, ତ ଫାର୍ଷ୍ଟ ଇଟା ଇଆଡ଼େ ହେଲା ତ ଇଆଡ଼େ ଦେନା, ଇଟା ଇ ସାଇଡ଼୍ରେ ହେଲା ବୋଲିକରି ଇଟା ଇଆଡ଼େ ଦେନା, ଠିକ୍ ଅଛେ? ଫିର୍ ଲାଇନ୍ ଦେମା, ଫିର୍ ଏନ୍ତା କର୍ମା, ଫିର୍ ସି, ଫିର୍ ଇଟା ଏନ୍ତା ହେଇଛେ ବୋଲି ଇଆଡ଼େ ଦେମା, ଇଟା ଏନ୍ତା ହେଇଛେ ବୋଲି ଇଆଡ଼େ ଦେମା। ହେଇଗଲା, ଲାଗଲା ଇଜି? ୟା ତ ଆପଣମାନେ ଛୋଟ ଲାଇନ୍ ଦେବେ, ଛୋଟ ଲାଇନ୍ ଦେବେ, ଲାଇନ୍ ଦେଇଦେଲେ ଯିବେ, ଟିକେ ଛାଡ଼ିକି ଟିକେ ଲାଇନ୍ ଦେବେ, ବଡ଼ ଲାଇନ୍ ନି ଦେବେ। ଯେନ୍ତାକି ମୁଇଁ ଟିକେ ଛାଡ଼ିକି ଲାଇନ୍ ଦଉଛେଁ, ହେନ୍ତା ଦେବେ। ଏବେ ଆମେ ଇ ପଏଣ୍ଟକେ ଆଉ ଇ ପଏଣ୍ଟକେ ଦେମା। ତ ଇଆଡ଼େ ଆମେ ସି କନା, ଫିର୍ ଇଆଡ଼େ ସି, ଇ ପଏଣ୍ଟରୁ ଫିର୍ ଇ ପଏଣ୍ଟକେ, ଇ ପଏଣ୍ଟରୁ ଇ ପଏଣ୍ଟକେ, ଫିର୍ ଇ ପଏଣ୍ଟକେ। ଏନ୍ତା କରି ବି ଆମେ କରିପାରମା। ୟା ତ ଆପଣ ହାଲକା ଲାଇନ୍ ଦେଇପାରବେ, ଯେନ୍ତାକି ଦିଶବାନି। ପୁରା ହାଲକା, ଏଇଟା ତ ମୋରଟା ଟିକେ ଡାର୍କ ହେଇଗଲାନ, ପୁରା ହାଲକା ଦେବେ। ଆଉ ଇଆଡ଼େ ସି ଏନ୍ତା, ବେଶୀ ଛାଡ଼ି କରି ବି ନି ଦେବେ, ଛାଡ଼ି କରି ଦେଲେ ଫିର୍ ଭଲ୍ ନି ଲାଗେ। ଏନ୍ତା କରବେ, ଏନ୍ତା କରବେ, ଏନ୍ତା କରବେ, ଆଉ ଲାଷ୍ଟ ଲାଇନ୍ ଦେଇକରି ଜଏନ୍ କରିଦେବେ ଇନୁ ଇନକେ, ଏନ୍ତା ହେଇଗଲା।